ସାଙ୍ଗମାନେ ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ ଭିଡିଓକେ ଆପଣମାନକେ ଆମେ ସ୍ୱାଗତ କରୁଛୁ। ତ ମୁଇଁ ଏକଲା ଏଟା ପଲେଇ ଆଇଲି ଆମର୍ ଖେତ୍ ଆଡ଼େ କହ ତ, ଖେତ୍ ଆଡ଼େ ପଲେଇ ଆସିଲେ ଦେଖିପାରୁଥିବ ମାନେ କେନ୍ ସିଚୁଏସନରେ ଆସିଛେଁ ପୁରା। ଏତେ ବର୍ଷା ନି ଆସୁଥିଲା ଯେତେବେଲେ ଘରୁ ବାହାରଲି, ତ ଏତେ ଖର ତ ବର୍ଷା ନି ହଉଥିଲା। ବାକି ଏଛିନ୍କେ ପହଞ୍ଚିଲା ବେଲକେ ଏଖେନ୍ ମାନେ କାଁ କହେବି, ଲାଇଟିଂ ବି ଟିକେ ଟିକେ ଆରମ୍ଭ କରିଦେଲାନ, ତ ଜଲ୍ଦି ଜଲ୍ଦି ଆମେ ପଲାମା। ତ ମୁଇଁ ଅବଶ୍ୟ ଇଆଡ଼େ ବୁଲି ବୁଲା ଆମର୍ ଇ ଖେତ୍ ଆଡ଼କେ ନି ଆସିଥିନ। ତ ଏଖେନ୍ ବର୍ଷା ହଉଛେ, ଯଦି ପାଏନ୍ ଟିକେ ଟିକେ ନି ବାନ୍ଧିଦେମା ବେଲେ ଫେର୍ ଯଦି ବର୍ଷା ଛାଡ଼ିଦେଲେ ଶୁଖିଯିବା ଭାବଲି। ଆଉ ଇଟା ଦେଖି ପାରୁଥିବ ମୋର୍ ଏଟାକେ ମୁଇଁ ଯୁଡ଼ି କରିକିରି ଆସିଛେଁ। ତ ଆମର୍ ଏଇଟା ରଫା କହେସୁଁ, କୁଏଡ଼ କହେସୁଁ, ଆପଣଙ୍କର ଆଡ଼େ କାଣା କାଣା କହେସନ୍ ଯେ କିଏ ଜାନେ, ସେଟା ତ ନି ଜାନି। ବାକି ନାଇଁ, ରଫା ତ ସେଟା ସବୁଆଡ଼େ ପ୍ରାୟ କହୁଥିବେ, ବାକି ଲୋକାଲ୍ ଲାଙ୍ଗୁଏଜ୍ ଗୁଟେ ଅଲଗା ଅଲଗା ସବୁଆଡ଼େ ନି ରହେସି କେଁ, ସେଟା କାଣା କାଣା ରହୁଥିବେ। ତ ଏଇଟା ଆମର୍ ଖେତ୍, ଏଇଟା ଦେଖି ପାରୁଥିବ, ମାନେ ଘାସ କେତେ ଜୋର୍ ସେ ହେଇଛେ ଏଇଟା। ପହ୍ଲା ରୁଆ କରଲା ବେଲେ, କାଦୋ କରଲା ବେଲେ ମାନେ ବହୁତ ମୁସ୍କିଲ ହେଇଯିବା ଏଇଟା, ଦେଖି ପାରୁଥିବ। ଓ ହୋ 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 ହୋ, ପୁରା ମାନେ ମୌସମ ଦେଖ କେତେ ସୁନ୍ଦର, ପୁରା ମସ୍ତ ଲାଗୁଛେ ପୁରା। ଆ ହା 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 ହା। ପୁରା କହନି, ଏଇଟା ପୁରା ଆମର୍ ସେ ଇଆଟା ହେଦି ବି ଗାଁ ଅଛେ କହ। ତ ଆପଣମାନକେ ମୁଇଁ ଟିକେ ଏଇଟା ଏଖନର୍ ଟିକେ ସକାଲର ଭିଉ ମାନେ ଟିକେ ଦେଖେଇ ଦଉଛେ, ଆମର୍ ଗାଁର ଖେତ୍ ଆଡ଼େ କେନ୍ତା ପୁରା ଭିଉ ରହେସି ଏଇଟା। ଅବଶ୍ୟ ଆମର୍ ନଲିଆ ନୁହେଁ ନା, କେନାଲ ପାଏନ୍ ନାଇଁ ନ, ଆମର୍ ଖାଲି ବର୍ଷା ପାଏନ୍ ଥି କି ଆମର୍ ଇ ସାଇଡ୍ଟା ଆମର୍ ଚାଷ୍ ହେସି କହ ତ। ବାକି ନଲିଆ ସାଇଡ୍ ଯେନ୍ ଆଡ଼େ କି କେନାଲ ଅଛି, ସିଆଡ଼ର ଜମିନ୍ ମାନେ ବି ଟିକେ ସମତଲ ରହେସି, ଇଏ ସେ ହିସାବରେ ରହେସି। ତ ଆମର୍ ଆଡ଼ଟା ହେତ୍କି କର୍ ନୁହେଁ, ଆମର୍ ଆଡ଼ଟା ବାକି ସବୁବେଲେ ଖାଲ୍ ଢିପ୍, ଖାଲ୍ ଢିପ୍ ରହୁଥିସି। ତ ସେ ହିସାବରେ ଆମର୍ ଜମିନ୍ଟା ଅଛେ। ଆଉ ଆଜକା ତ ଆମେ ପହ୍ଲା ନି ମାରବାର୍ ନ, କାଏଁଯେ ବୋଇଲେ ଦାଦା ଘରେ ଗୁଟେ ମରୁଛନ୍, ସେମାନେ ତାଙ୍କରଟା ସାରଲେ ତାରପରେ ଆମର ଆରମ୍ଭ କରମୁ। ଏନ୍ତା ବର୍ଷା ହେବା, ଅଲଗା ବର୍ଷ ଏନ୍ତା ତ ବର୍ଷା ନି ହେଇଥିସି ନା, ଆମର୍ ପହଲା ରଥଯାତ୍ରା ଟିକେ ଆମର୍ ସାଇଡ୍ଟା ବେଲେ ଆମେ ଲେଟ୍ରେ ଟିକେ ପହ୍ଲା ପକେଇଥିଲୁ ନିହା ହେ। ଆଉ ତ ଠିକ୍ ଅଛେ, ମୁଇଁ ସେ ଆଡ଼ୁ ହେ ଆଡ଼ୁ ଏଟା ବୁଲି ବୁଲା କରି ହେଟା ଆସୁଛେଁ ସେ ଆଡ଼ୁ କହ। ଆଉ ଏଟା ଏଖେନ୍ ଇ ଆଡ଼ୁ ଏନ୍ତା ବାହାରିକରି ଏଟା ଯିମା, ପାଏନ୍ ଟିକେ ବାନ୍ଧମା ଆଉ। ମୁଇଁ ଏଖେନ୍ ଏଟା ଆଉ ଗୁଟେ ଜାଗାକେ ଏଟା ପହଞ୍ଚି ଆଇଲି, ଯେନ୍ଟା କି ତମେ ଆମର୍ ଖେତ୍ ଅଛେ, ଏଟା ଦେଖିପାରବ। ଏଟା ଏତିକି ଆମେ 2-4 ଦିନ ଗଲେ ଫେର୍ ଆମେ ଏଟା ପହ୍ଲା ରୁଆ ଏନେ ଷ୍ଟାର୍ଟ କରିଦେମୁ। ଏଟା ପାଏନ୍ ଭରି ଗଲାନ। ମୁଇଁ ପାଏନ୍ ବାନ୍ଧବାର୍ ଲାଗି ଆସିଥିଲି, ବାକି ଏତେ ବର୍ଷା ହଉଛେ, ରାତି ବି ବର୍ଷା ହେଇଗଲା ନା, ପାଏନ୍ ବାନ୍ଧିନି, ବାକି ଫିର୍ ବି ପାଏନ୍ ଭରିଛେ। ତ ଠିକ୍ ଅଛେ, ସେନେ ଆମେ ପୁଆଲ୍ ଗଦେଇଛୁଁ, ପୁଆଲ୍ ଛତି ଫୁଟିଛେ କେନ୍ତା ଯେ ଦେଖମା ଆଉ ଘର୍ ପଲାମା ଏଛେନ୍। ମୁଇଁ ଏଖେନ୍ ପଲେଇ ଆଇଲି ଏଟା, ଯେନ୍ ଠାନେ କି ଆମେ ଏଟା ପୁଆଲ୍ ଗଦେଇଛୁଁ, ଦେଖି ପାରୁଥିବ ଏଟା। ଇଠାନ୍ଟା, ଇ ଜାଗାରେ ଆମେ ପୁଆଲ୍ ଏଟା ଗଦେଇଛୁଁ, କାଏଁଯେ ଛତି ଛୁତା ଫୁଟସି କହ, ଆମର୍ ଖେତ୍ ପାସେନ ସିଆଡ଼କେ ଆମେ ଯାଇଥିଲାଁ ଏଟା। ୟା ଉପରଟା ବି ଆମର୍ ଖେତ୍ ଆଡ଼େ ଅଛେ। ତ ମାନେ ଇଥର ଇଟା ଗୁଟେ କାଏଁ ଘାସ ଏଟା ଆପଣମାନେ ଦେଖିଥିବ, ଏଟା କାଏଁ ଘାସ ଯେ କେତନି କେତେ ପୁରା ହଉଛେ। ଇଆଡ଼େ ତ କି ଆମେ ତ ବିଲକୁଲ ଆସବାର୍ ହିଁ ନି। ତ କେବେନୁ ଛତି ଛୁତା ଫୁଟୁଛେ କେନ୍ତା କିଏ ଜାନେ, ଏଇନା ଗୁଟେ ସେଦିନ କଢ଼ଉଥିଲା। ବାକି ଯିଏ ଆସୁଥିବା ହେଲେ ମସ୍ତ ନେଇଯାଉଥିବା। ଦେଖ, ଛୋଟ୍ଟେ ଗୁଟେ ଫୁଟିଛେ, ଆଉ ହାଦେ ଗୁଟେ ଛୋଟ୍ଟେ ଗୁଟେ ଫୁଟିଛେ। ଛୁଟି ଛୁଟିଟେ ପୁରା ଦୁଇଟା। ତ ଠିକ୍ ଅଛେ, ଏଟାକେ ଆମେ ଏଖେନ୍ ଉଢ଼ାମା। ଏଟା ଦେଖ, ଛୁଟୁଟେ ଗୁଟେ ଅଛେ କହ। ଆମେ ଏଟା ମାମା ଏଖେନ୍ ବାହାରକେ ପଲେଇ ଆଇଲୁ, ଏଟା ଦେଖି ପାରୁଥିବ ନା। ଆଉ ଟାଇମ୍ ପାସ୍ ଲାଗି ଏନେ ଦୁଇଟା ମୁରମୁରା ନେଇକି ପଲେଇ ଆସିଛୁ ଏଟା। ହଁ, ଏ ଆମର ଆମ୍ ଗଛେ ବଡ଼ଟେ ଗୁଟେ ଆମ୍ ପଡ଼ିଥିଲା, ଦେଖ ପୋଡ଼ି ଦେଇଛେ, କୁହିଗଲା, କେହି ନି ଦେଖି ନା, ପଲାବେ କିଛି ଥିନୁ, କେହି ବି ଅନୁମାନ ନି କରି, ଯେନ୍ତା ଅଛେ କହିକିରି। ଇ ମାଦି ମଶା ଗୁଟେ, ମାର, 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 ଆଦେ, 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 ଆଦେ। ମାରଲେ କାଁ ହବା? ବାପରେ, ଆଦେ ଗୁଟେ, ଆଦେ ଗୁଟେ, ଆଦେ ଗୁଟେ, ଆଦେ ଗୁଟେ, ଆଦେ ଗୁଟେ। ତାହେଲେ ଏଟାକେ ମାରୁଥିବେ କି? ହଁ, ବାପରେ, ମଶା ମାନେ ପୁରା ଭୟଙ୍କର। ତୁମେ ଖାଇବ କି ଧର? ତୁମେ ଖାଅ। ତୁମେ ଖାଅ, ମାମା। ନି ଖାଅ, ମୁଇଁ ଏଖେନ୍ ଖାଇଦେବି ଆଉ। ଖାଇବ, ବୁଆ। ଦେଖ, ଦେଖ, ଦେଖ। ଏଇଟାରେ ଆମର ପହ୍ଲା ହେଇଗଲା କା? ଆମର ପହ୍ଲା ବେଲ୍ ନି ହେବା କହେଲୁ ଏଟା। କେନ୍ କି? ଆମ ସେନେ ତ ଆନମା ଗା ନି ହେଲେ ଏତେ ତ ଘିଚମା କହୁଛେଁ କାଲ୍ ନୁହେଁ କି ନି? ହେଇଯିବା ଗା, ମସ୍ତ ହେବା କି ନି କହ? ଆଜିର ଥାଉ, କାଲକେ ଆଉ ଟିକେ ଦିଶବା। ଆମେ ତ ସାରିଦେମା ପୁରା ହେନ୍ତା ଅଧା ହାତିଆ। ସେନୁ ଘଣ୍ଟେ କେତେ ଆସବେ, ଘିଚି ଦେବେ କି ତ ଧର୍ମା ଭାଗମା ଯେ ସେନଟା ଦିନେ କି ସରିଯିବା। ହେଟା ପଲା ହେବା ବୋଲେ ଆଉ ଦିନେ ସେନେ। ହେନୁ ଯେନ୍ଟା ଟିକେ ବଛବାଟା ଦେଖାଯିବା, ନାଇଁ କି ନି? ଏଟା ଗୁଟେ ଗୁଟେ ଜାଗା। ମତେ ବି ତ ଡାଉଟ୍ ଲାଗୁଛେ ଏଟା। ଗୁଟେ ଗୁଟେ ଏ ଯେ। ହଁ। ଆରେ ମଶା ଚାବୁଛେ, ମଶା ଚାବୁଛେ। ମାରଲି କାଜି ଏଟା। କୁଦୁଛି କାଜି। ଧରି ଦେଇଥିଲା। ବହୁତ ମଶା ଅଛେ ପୁରା। ଏଇଟା ଦେଖ, ଆମର ପଲା ହେଇଗଲାନ, କାଲି ଠାନୁ ଆମେ ମାରମୁ। ଆଉ ଏଖେନ୍ ତ ସବକର ପଲା ବି ହେଇଗଲାନ ବେଲେ ମୁସ୍କିଲ ଏ ଲୋକ୍ ବାହାରବାରଟା। ରକମ ଦେଖାବି ଦେଖ, ମାନେ କାଣା କହେସନ୍ କି ଗାଲି ସୁନା ବୁଦ୍ଧି, ଗାଲି ସୁନା ବୁଦ୍ଧି ଯେନ୍ଟା କହେସନ୍, ହେଟା କରୁଛନ୍। ଏନେ ବାହାର୍ ନେକେ ଆସ୍ଲୁ, କାଏଁ କାମ୍ କରବାର୍ ଲାଗି ବେଲେ, ବୁଲି ଆସ୍ମା ଯୋଉ କହେଲେ ବେଲେ, ଯୋଉ ତ ନାଇଁ, ମୋର୍ ନଲାଟେ ବି ଠୁଲାବାର୍ ଅଛି କହେଲି। ଆଉ ସେ କାଏଁ ରକମଟା କରୁଛନ୍ ଯେ ଦେଖୁଛନ୍, ଏଟା ଦେଖ, ଏଟା କାଏଁ ରକମଟା କରୁଛନ୍ ରହ। ଏଟା ଆମ୍ ଝୁନୁଛନ୍ ବେଲେ ଏଟା ଫିର୍ ତାପନେ ଗଛ୍ ନି ଚଢ଼ବାର୍ କଥା। ଚଢ଼ୁଛନ୍ ଏଟା। ଏଟା ଦେଖ। କାଏଁ ବୋଇଲେ ସେ ଉପରେ ଗୁଟେ ଆମଟେ ଅଛି କି ନି ଗଛ୍ ଉପରେ ଖୁବ୍। ବୋଇଲେ ସେଟାକେ ଟୁଲବାର୍ ଲାଗି ଚଢ଼ୁଛନ୍। ଉତର, ଉତର, ଉତର। ହଁ, ଜାନି ପକାଲି ମୁଇଁ, ଉତର। ଉତର, ଉତର, ଉତର। ଦେଖୁନ ଏଟା। ହେଁ? ବୁଦ୍ଧି ଦେଖ ଇମାନର୍। ଚଲଲା ବୋଲେ ଏଟା କେନ୍ ଡେଗବ କି ନି ଡେଗବ ମାମା? ନି ଡେଗେ। ନି ପଡ଼ଲା ଗା। ତୁମା ପଡ଼ବା କେନ୍। କେନ୍ ଛେ ଗା? ଚଲ ଝୁନ ନଟେ। ମୋର୍ ଉପରେ ନି ପଡ଼େ ଗା, ମୋର୍ ଉପରେ। ନା। ପଲା ଆମଟା ତ ଦେଖିଛେ ନ। ଇବା। ଏତେ, ଏତେ ଚଢ଼ବି ବୋଲେ ହେନୁ ହୁତ୍ତି ଦେବି। देखो, मैं बाड़ी दे रहा हूँ। ଏମା ଗଲା ରେ ମୋର୍ ମୋବାଇଲ। ବାନ୍ଧଲାନି ନହେଲେ କେନ୍ତା କରିବି? ନେ ନା ହେନ୍ତା ପିଟ। ଡେଟି ନେ। ଧୁନ୍ଧଲା କେସ ମୋବାଇଲ। ଏ ବା। ତଲୁ ନି ପହଞ୍ଚେ ବେଲେ ତ। ସକ୍ସେସ୍ ହେଇ ନି ପାରଲା। ସକ୍ସେସ୍ ହେଇ ନି ପାରଲା। ଠିକ୍ ତ ଅଛେ, ଉତରବ, ଚଢ଼ବ, ସବୁ କରବ। ମଶା ଚାବି ଚାବି କରି। ଏଦିକେ ପଡ଼ି ଯାଇଛେ ଝୁନ୍। କଞ୍ଚା ଅଛେ, ଦେଖ କେତେ ବଡ଼ ଆମ୍ ପୁରା। କଞ୍ଚାଟେ? ଏ କଞ୍ଚା ଅଛେ। ଏତେ ନିହା କଞ୍ଚା। ଖାଇଲେ ହିଁ ମଜା ଲାଗେ ଏଟା। ଦିନେ ବେଲେ ରହିକରି ଖାଇଲେ ଭଲ ଲାଗ୍ବା। ଏଟା ବାହାରନେ ଆମର ଦେଖ, ସେ ଛୋଟ ଛୋଟ କରଲା ଯେନ୍ ଥିସି କିନି, ହେଟା ଅଛି। ମାମା ଏଟା ସୁଜି ଦେଖୁଁ କହୁଛନ୍ ଯେ, ଦିଶବାର୍ ନାଇଁ ଯେ। ପତର୍ ଖାଇଛ? ଇଥିର୍ ପତର୍? ନି ତ ଖାଇ, ଇଥିର୍ ପତର୍ ଖାଏସନ୍ ପରେ। ଖାଏସନ୍ କାଏଁ ଇଥିର୍ ପତର୍? କରଲା ପତର୍, କଅଁଲି କଅଁଲି ଏଟା ଖାଉଛନ୍। ମିର୍ଚା ପତର୍। ମିର୍ଚା ପତର୍ ଖାଏସନ୍ ଜାନିଛେଁ ଯେ, ବାକି ନି ଖାଇ। ନି ନୁହଁ ଜାଗା। ଓ ହେଡ଼କିଟା ଟୁଲି ପକାବ କାଏଁ? ଏଟା ତ ପାଚି ଯାଇଛେ। କେନ୍ଥି ମେଛାବ? ତ ହେଆଡ଼ୁ ଦେଖିକି ଯିମା କାଏଁ ନା। ଛୁଟିଟେ। ସେ ଛାଣ୍ଟି ଚାବସି, କଲିଜା ଛାଣ୍ଟି ହେଇଗଲି। ହଁ। ଚାବବାନି କେଁ ହେଟା? ଦେଖ ମାମା କାଣା ଦେଖିଲେ ଯେ? ଛତି ଦେଖିଲେ ନା ମାମା? ଚାଟି ଚାବବା ହେଟା ଦେଖିକିରି। ହଁ, ହେଟା ଛାପି ଦେଲ କେଁ ଆଉ? ତ ଦେଖ, ଆମର ବାରିନେ କାଏଁ ଛତି ଆମ ଏଟା? ବାଇଲ ଛତି ଏତେ ବଡ଼ ବଡ଼ ବି ହେସି ଭେଲ୍। ଆଦେ, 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 ଆଉ ଗୁଟେ କଢ଼ୁଟା ଅଛି। ଛତି ଖାଏସନ୍ କି ନି ଖାନ୍? ତଲୁ ଆଏବା, ତଲୁ ଆଏବା। ଘିଚି ଦେଲ, ନି ବନି ହେଇଥି ନ କାଏଁ ଆଉ। ନି ଆସେ ହେଟା। ଦେଖ, ଏଇଟା ଛତି ଦେଖାଅ।